ନମସ୍କାର ଚାଷୀ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ ଜଣାଉଛେଁ। ଚାଷୀ ବନ୍ଧୁ, ଆପଣମାନେ ଜଣେ ଚାଷୀ, ଆର୍ ଆପଣମାନେ ଯଦି ରବି ଫସଲ ଡାଲୱା ଚାଷ ଯଦି କରୁଛନ୍ ବେଲେ ନିଶ୍ଚିତ ଭାବେ ଆପଣମାନେ ଏଇ ଭିଡିଓଟା ଆରମ୍ଭରୁ ଶେଷ ଯାଏଁ ଦେଖୁନ୍, ହେଲେ ଯାଇକରି ବୁଝି ପାରବେ, ଜାଣି ପାରବେ, ଆରୁ ସଠିକ ଭାବେ ଆପଣମାନେ ଡାଲୱା ଫସଲଟା କରି ପାରବେ। ଆଜିର ଏଇ ଭିଡିଓରେ ଆମେ ଜାନମା ଧାନ ମଞ୍ଜିର ଗଜା ବିଷୟରେ, ଯେ ବିନା ଗରମ ପାନିରେ କେନ୍ତା ଆମେ ଗଜା କର୍ମା, ନମ୍ବର 1 ଗଜା ଆଏବା, ଧାନ ବୁନବାରଟା ବି ସହଜ ହେବା ଆରୁ ବହୁତ ହି ଜବରଦସ୍ତ ଧାନ ହେବା। ଏ ପୁରା ପ୍ରୋସେସ ଷ୍ଟେପ ବାଇ ଷ୍ଟେପ ଜାନମା, ଯାହାକି ମୁଇଁ ନିଜେ ପ୍ରାକ୍ଟିକାଲ ଯେନ୍ କରୁଛେଁ ଗତ 2 ବର୍ଷ, ଯାହାକି ମୁଇଁ ଏମିତି ମଞ୍ଜିକେ ଧାନ ବୁନବା ଲାଗୁ ମୁଁ ବେଲେ ଧାନ ବୁନବାର ଆଗରୁ କେନ୍ତା କରି ମୁଇଁ ପ୍ରସ୍ତୁତ କରସି ମଞ୍ଜିକେ, ସେଟା ଆପଣକେ ମୁଇଁ ଭିଡିଓ ମାଧ୍ୟମରେ ଦେଖାବାକେ ଚାହୁଁଛେ। ଆପଣମାନେ ପହଲା କରି ଆମର ଚ୍ୟାନେଲ ଆସିଥିଲେ ନିଶ୍ଚିତ ଭାବେ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, କାହିଁକି ନା ଏମିତି ଇନଫର୍ମେଟିଭ ଭିଡିଓ ଆପଣମାନେ ଆମର ଚ୍ୟାନେଲ ମାଧ୍ୟମରେ ପାଇପାରବେ ଆଜ୍ଞା, ଆରୁ କେନ୍ସି ଚ୍ୟାନେଲ ମାଧ୍ୟମରେ ନାଇଁ ପାଉନ୍। କାହିଁକି ନା ମୁଇଁ ସବୁବେଲେ ଆପଣମାନକେ ଆମର ଚାଷୀ ବର୍ଗର ଅପଡେଟ ବିଷୟରେ ଦେଉଛେ, ସବୁଦିନ ଆପଣମାନକେ ଅପଡେଟ କରୁଛେ। ଠିକ ଅଛେ, ଆସୁନ୍ ଭିଡିଓକେ ଆରମ୍ଭ କର୍ମା। ଦେଖୁନ୍, ପହଲା ଆପଣମାନେ କାଣା କରବେ? ପହଲା ଆପଣମାନେ ଏଇ ଧାନ ବସ୍ତାକେ ଆପଣମାନେ ବସ୍ତାରେ ଭରି ଦେବେ ଧାନକେ। ଯେନ୍ ବି ଧାନକେ ଆପଣମାନେ ବୁନବାର ଲାଗି ଚାହୁଁଛନ୍, ଯେନ୍ ଧାନ ବିହନ ଅଛେ, ସେ ବିହନକେ ବସ୍ତାରେ ଭରି ନେବେ। ତାପରେ ଗୁଟେ ବସ୍ତାରେ ଆପଣମାନେ ଯାହାକି ଆପଣମାନେ 10-15 କେଜି ବାହାର କରିନେବେ। ଯେନ୍ ଗୁଟେ ବସ୍ତାରେ 40 କିମ୍ବା 50 କେଜି ଯେନ୍ ଧାନ ରହିସି, ସେନେ ଆପଣମାନେ 10-15 କେଜି ଆପଣମାନେ ବାହାର କରିନେବେ। ତାରପରେ ଆପଣମାନେ ଇନେ ଆପଣମାନେ ପୁରା ଟିଚିଂ କରିଦେବେ, ସିଲି ଦେବେ, ଠିକ ଅଛେ। ତାରପରେ କାଣା କରବେ? ଏଇ ଯେନ୍ ଧାନ ବସ୍ତାକେ ଦେଖୁନ୍, ଏଇ ଯେନ୍ ଧାନ ବସ୍ତାକେ ଆପଣମାନେ ପାନିରେ ବୁଡେଇ ଦେବେ, ଠିକ ଅଛେ। କେତେ ଘଣ୍ଟା? ଆପଣମାନେ ପାନିରେ ଏଇ ବସ୍ତାକେ 24 ଘଣ୍ଟା ବୁଡେଇ ଦେବେ। ଧାନ ବିହନ ଭିତରେ ଥିବା, ତାପରେ ବସ୍ତାକେ 24 ଘଣ୍ଟା ଆପଣମାନେ ବୁଡେଇ ଦେବେ ଆଜ୍ଞା, ଠିକ ଅଛେ। ବୁଡେଇ ସାରଲା ପରେ ଆପଣମାନେ କାଣା କରବେ? ଦେଖୁନ୍, ଯେନ୍ଟା କି ଆମର ଧାନ ଯେନ୍ ଅଛେ ନି, ଇ ଯେନ୍ ଆମେ ଯେନ୍ କରିଛୁଁ, ଗତ ଯେନ୍ ଖୁଲିଛୁଁ, ସେନେ ଆମେ ବୁଡେଇ ଦେମା, ଠିକ ଅଛେ। ବୁଡାଲା ପରେ କାଣା କରବେ? 24 ଘଣ୍ଟା ଛାଡି ଦେବେ। 24 ଘଣ୍ଟା ଛାଡିକିନା ଦେଖୁନ୍, ମୁଇଁ ଖେତେ ନେସି ଆର୍ ଖେତେ ମୁଇଁ ସବୁ ପ୍ରସ୍ତୁତ କରସି ବିହନକେ। ତ ଦେଖୁନ୍, ଖେତେ ଆପଣମାନେ ଛାଡି ଦେବେ। ଛାଡି ଦେଲା ପରେ ମୁଇଁ କାଣା କରବେ, ଆପଣକେ ଦେଖେଇ ଦେଉଛେ। ଦେଖୁନ୍, 24 ଘଣ୍ଟା ହେଲା ପରେ ମୁଇଁ ତାର ନେକ୍ସଟ ଡେ, ଯେତ୍କି ବେଲେ ମୁଇଁ ବୁଡେଇଥିଲି ବିହନକେ ପାନିରେ, ସେତ୍କି ବେଲେ ମୁଇଁ ବାହାର କଲି। ବାହାର କଲା ପରେ ତଲେ ପୁଆଲ ଦେଇଦେଲି। ଦେଖୁନ୍, ଆପଣମାନେ ଦେଖିପାରୁଛନ୍, ତଲକେ ପୁଆଲ ଅଛେ, ତାପରେ ଉପରେ ପୁଆଲ ଅଛେ। ଆପଣମାନେ ଦେଖୁନ୍, ତଲକେ ପୁଆଲ ଅଛେ, ଠିକ ଅଛେ। ତାରପରେ ତାର ଉପରେ ପୁଆଲ ଦଉଛେ, ତାର ଉପରେ ମୁଇଁ ବସ୍ତାକେ ରଖିଛି ଧାନ ବିହନକେ। ଧାନ ବିହନକେ ରଖଲା ପରେ ଉପରେ ଆମେ ପୁଆଲ ଦେଇଦେମା, ଠିକ ଅଛେ। ଧାନ ବସ୍ତା ଦେଲି, ତାରପରେ ଉପରେ ପୁଆଲ ଦେଇଦେଲି, ତାରପରେ ସେନେ ପାନି ଦେଇଦେମା। ବେଲେ ପାନି ଆପଣମାନେ ଦିନକେ ଦୁଇଥର ଦେବାକେ ପଡବା ଆଜ୍ଞା। ସକାଲୁ ଦେବେ ଗୋଟେ ଥର ବଢିଆ ସେ, ଯାହାକି ଥଣ୍ଡା ପାନି, ଆପଣମାନେ ଗରମ ପାନି ଦେବାର କିଛି ବି ଦରକାର ନା। ଆପଣମାନେ ଯାହାକି ବୋରୱେଲରେ ଯେନ୍ ସକାଲେ ଯେନ୍ ପାନି ବାହାରସି ମର୍ଣ୍ଣିଂରେ, ଯେନ୍ଟା କି ଟିକେ ଟିକେ ଗରମ ଥିସି, ସେ ପାନିକେ ଆପଣମାନେ ଦେବେ। ସନ୍ଧ୍ୟାରେ ଯେନ୍ଟା କି ଗରମ ପାନି ବାହାରସି, ସେଟା ଆପଣମାନେ ଦେବେ। ବେଲେ ସକାଲେ ଗୋଟେ ଥର ଦେବେ ଆପଣମାନେ, ଯେତ୍କି ବେଶୀ ଆପଣମାନେ ପାନି ଦେଇ ପାରବେ, ସେତ୍କି ଆପଣମାନେ ଦେବେ ଆଜ୍ଞା, ଏଇ ପ୍ରକାର, ଠିକ ଅଛେ। ପାନି ଦେବେ। ଦେଖୁନ୍, ମୁଇଁ ଯାହାକି ଦଉଛେ ପାନି, ଏଇ ପ୍ରକାର ଆପଣମାନେ ପାନି ପୁରା ଭଲସେ ଦେଇଦେବେ। ତାର ଉପରେ ଆପଣମାନେ ବସ୍ତାଟିଏ ରଖିଦେବେ। ଆର୍ ତାରପରେ ଆପଣମାନେ ଯାହାକି ଏଇ ଦେଖୁନ୍, ମୁଇଁ ତ ଭିତରେ ବସ୍ତା ରଖିଛେ, ତାରପରେ ଖାଲି ବସ୍ତା ଆପଣମାନେ ଉପରକେ ଦେଇଦେବେ ଆର୍ ଜରି ଉପରେ ପୁରା ଢାଙ୍କି ଦେବେ ଆଜ୍ଞା। ଠିକ ଅଛେ। ବସ୍ତା ଦେଲେ, ଖାଲି ବସ୍ତା ଢାଙ୍କଲା ପରେ ଆପଣମାନେ ଉପରେ ଜରିକେ ପୁରା ଢାଙ୍କି ଦେବେ। ତାରପରେ ଆପଣମାନେ କେତେ ଘଣ୍ଟା ଛାଡିଦେବେ ବେଲେ, ଆଜି ଯଦି କରିଛନ୍ ବେଲେ, ଆଜି ହେଲା 24 ଘଣ୍ଟା ଦିନ ରାତି, କାଲି 24 ଘଣ୍ଟା। ତାପରେ ଦେଖୁନ୍, ଆପଣମାନକେ ବୁଝେଇ ଦଉଛେ, ଆଜି ସଣ୍ଡେ ବେଲେ, ସଣ୍ଡେ ଯଦି ଆପଣମାନେ ଇ ଧାନକେ ବିହନ ଲାଗି ପ୍ରସ୍ତୁତ ଲାଗି ଆପଣମାନେ ପୁରା ବେଲେ ବାହାର କରିକି ରଖିଛନ୍, ଆରୁ ଆପଣମାନେ ଇ ପୁଆଲରେ ଯଦି ଦେଇଛନ୍ ଏବେ, ଠିକ ଅଛେ, ଆଜି ସଣ୍ଡେ ବେଲେ ରବିବାର ଯଦି ଦେଇଛନ୍ ବେଲେ ଆପଣମାନେ ମଙ୍ଗଳବାର, ଟ୍ୟୁସଡେ, ଠିକ ଅଛେ, ଟ୍ୟୁସଡେ ଆପଣମାନଙ୍କର ବୁନବାର ହେଇଯିବା, ଠିକ ଅଛେ, ବୁନବାର ତକ୍ ଏଇ ହେଇଯିବା। ଯାହାକି ମଙ୍ଗଳବାର ଆପଣମାନେ ବୁନବେ ବେଲେ ଆଜି କରିଦେବେ, ତାପରେ ଆଜି ଆଉ କାଲି 2 ଦିନ ସକାଲେ ସନ୍ଧ୍ୟା ପାନି ଦେବେ, ତାପରେ ପରଦିନ ଆପଣମାନେ ବୁନବେ। ଏଇ ପ୍ରକାର ଆପଣମାନକେ ଯାହାକି ଦେଖେଇ ଦଉଛେ ଯେ କେନ୍ତା ଆସିଛେ। ଦେଖୁନ୍, ଧାନ ଗଜା କେନ୍ତା ଆସିଛେ ଆପଣମାନେ ଦେଖିପାରୁଛନ୍, ଯେନ୍ଟା କି ଥଣ୍ଡା ପାନିର ଆପଣମାନକେ ମୁଇଁ ଦେଖେଇଛେ ଯେ ଗରମ ପାନି ନାଇଁ ଦେବାର, ଯେ ବୋରୱେଲ ପାଖେ ମୁଇଁ ନେଇଥିଲି ଆମର ଧାନ ବିହନକେ ଆରୁ ସେନେ ମୁଇଁ ଗଜା କରିଛେ। ଆପଣମାନେ ଦେଖିପାରୁଛନ୍, ପୁରା ଗଜା ଆସିଛେ। ମାତ୍ର ଯାହାକି 2 ଦିନ ଖାଲି ରଖବାର ଅଛେ। ଆଜି ଆପଣମାନେ ମର୍ଣ୍ଣିଂରେ ଯଦି ଗଜା କରବାର ଲାଗି ଆପଣମାନେ ପୁଆଲକେ ଢାକବେ ବେଲେ ଆପଣମାନେ ଆଜି ଛାଡ଼ିଦେବେ, କାଲି ଛାଡ଼ିଦେବେ, ପରଦିନ ଆପଣମାନେ ସକାଳୁ ନେଇକିନା ଆପଣମାନେ ବୁଣିଦେବେ, ଠିକ ଅଛେ? ଖେତେ ଆପଣମାନେ ଗଜା କରିପାରବେ ଆଜ୍ଞା, ଆଉ ଅଲଗା ଜାଗାନେ ଆପଣମାନକେ ନେବାକେ ନାଇଁ ପଡ଼େ, ଠିକ ଅଛେ? ଯାହାକି ଆପଣମାନେ ଦେଖିପାରୁଛନ୍, 1 ନମ୍ବର ଆସିଛେ ବିହନ ଆମର, ଠିକ ଅଛେ? ଯେନ୍ଟା କି ସିଲ୍କି ଧାନର ଗଜା ଏ, ମୁଇଁ କାଲି ବୁଣିଛେ, ଠିକ ଅଛେ? ପଲ୍ଲା ବି ଲଗାବାର ଲାଗି ମୁଇଁ ଚାରା ଦେଇଦେଇଛେ। ସୋ ଚାଷୀ ବନ୍ଧୁ, ଏହା ଥିଲା ଛୋଟିଆ ଇନଫରମେସନ। କିଛି ବି ଡାଉଟ ଥିଲେ ଡାଇରେକ୍ଟଲି କମେଣ୍ଟ କରୁନ୍, ଭିଡିଓ ଭଲ ଲାଗିଥିଲେ ଲାଇକ୍ କରିକି ସେୟାର କରୁନ୍।